ଜୟ ଜଗନ୍ନାଥ ଫ୍ରେଣ୍ଡସ୍। ଆପଣ ଯଦି ପିଏମ୍ କିଷାନ ସମ୍ମାନ ନିଧି ଯୋଜନାରେ ଆପଣମାନେ ଆପ୍ଲାଏ କରିଛନ୍, ତ ଆପଣମାନଙ୍କର ନାଁରେ ଲିଷ୍ଟ ଆସିଛେ କି ନାଇଁ ଆସିଛେ, ସେଟା ଆପଣମାନେ କେନ୍ତା କରି ଚେକ୍ କରିପାରବେ, ଆପଣମାନେ ଆପଣମାନଙ୍କର ସ୍ମାର୍ଟଫୋନରେ କେନ୍ତା କରି ଚେକ୍ କରିପାରବେ ନିଜର ମୋବାଇଲ ମାଧ୍ୟମରେ, ପୁରା ଡିଟେଲ୍ସରେ ଇ ଭିଡ଼ିଓରେ ଆପଣମାନଙ୍କୁ ବତାମି। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଲାଷ୍ଟ ତକ୍ ଦେଖିଲେ ଆପଣମାନେ ଜାନିପାରବେ କେନ୍ତା କରି ପିଏମ୍ କିଷାନ ସମ୍ମାନ ନିଧି ଯୋଜନାରେ ଆପଣମାନଙ୍କର ନାଁ ଅଛେ କି ନାନ। ଭିଡ଼ିଓ ଷ୍ଟାର୍ଟ କରବାର ପୂର୍ବରୁ ଆପଣମାନଙ୍କୁ ଗୁଟେ ଛୋଟିଆ ରିକ୍ୱେଷ୍ଟ ହେ, ଆପଣମାନେ ଯଦି ଚ୍ୟାନେଲକେ ପହଲା କରି ଆସିଛନ୍ ବେଲେ ଚ୍ୟାନେଲକେ ଜରୁର ସବସ୍କ୍ରାଇବ୍ କରି କରି ରଖୁନ୍। ତ ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। ସେଥିର୍ଲାଗି ଆପଣମାନେ ଯେକୌଣସି ଗୁଟେ କ୍ରୋମ୍ ବ୍ରାଉଜରକେ ଯିବେ, ସେନୁ ଆପଣମାନଙ୍କୁ ପିଏମ୍ କିଷାନ ଯୋଜନା ସର୍ଚ୍ଚ କରବାର ଅଛେ। ସର୍ଚ୍ଚ କଲା ପରେ ସବୁଥିରୁ ପହଲା ଇନୁ ପହଲା ୱେବସାଇଟ୍ ପଲେଇ ଆସ୍ବା, ପିଏମ୍ କିଷାନ ପୋର୍ଟାଲ। ଇନୁ ଆପଣମାନେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଆପଣମାନଙ୍କୁ ଏନ୍ତା ଇଣ୍ଟରଫେସ୍ଟେ ଦେଖବାର୍କେ ମିଲବା। ଇନୁ ଆପଣମାନେ ତଲକେ ଟିକେ ଯେନ୍ଟା କି ସ୍କ୍ରୋଲ୍ କରବାର ଅଛେ। ସ୍କ୍ରୋଲ୍ କଲା ପରେ ଇନୁ ଦେଖୁନ୍, ଇନୁ ବେନିଫିସିଆରୀ ଲିଷ୍ଟ ବୋଲି ଗୁଟେ ଅପସନ୍ଟେ ଅଛେ, ଇନକେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଆପଣମାନଙ୍କୁ ଫେର୍ ଗୁଟେ ଏନ୍ତା ଲିଷ୍ଟଟେ ଯେନ୍ଟା କି ଆପଣମାନଙ୍କୁ ଆସିଯିବା। ଇନୁ ଦେଖୁନ୍, ସବୁଥିରୁ ପହଲା ଷ୍ଟେଟ୍ର ଅପସନ୍ ଅଛେ। ଆପଣମାନଙ୍କୁ ଷ୍ଟେଟ୍କେ ଯେନ୍ଟା କି ଆପଣଙ୍କର ଷ୍ଟେଟ୍କେ ସିଲେକ୍ଟ କରବାର ଅଛେ। ମୁଇଁ ଯେନ୍ଟା କି ଆମର୍ ଷ୍ଟେଟ୍ ଓଡ଼ିଶା ଏ, ତ ଓଡ଼ିଶା ସିଲେକ୍ଟ କରିନଉଛେଁ। ଓଡ଼ିଶା ସିଲେକ୍ଟ କରି ସାରିଲା ପରେ ଆପଣମାନଙ୍କୁ ଯେନ୍ଟା କି ଆପଣଙ୍କର ଡିଷ୍ଟ୍ରିକ୍ଟ ଯେନ୍ଟା ଏ, ସେଟା ଆପଣମାନଙ୍କୁ ସିଲେକ୍ଟ କରବାର ଏ। ଡିଷ୍ଟ୍ରିକ୍ଟ ସିଲେକ୍ଟ କରି ସାରିଲା ପରେ ଆପଣଙ୍କର ବ୍ଲକ୍ ଯେନ୍ଟା ଏ, ସେ ବ୍ଲକ୍କେ ଆପଣମାନଙ୍କୁ ସିଲେକ୍ଟ କରବେ। ବ୍ଲକ୍ ସିଲେକ୍ଟ କରି ସାରିଲା ପରେ ଇନୁ ଭିଲେଜ୍ର ଗୁଟେ ଅପସନ୍ ଅଛେ। ଭିଲେଜ୍କେ ଇନୁ ଆପଣମାନଙ୍କୁ ଯେନ୍ଟା କି ସିଲେକ୍ଟ କରବେ। ସିଲେକ୍ଟ କରି ସାରିଲା ପରେ ଆପଣମାନଙ୍କର ଭିଲେଜ୍ ଯେନ୍ଟା ଏ, ସେ ଭିଲେଜ୍କେ ଇନୁ ଆପଣଙ୍କୁ ଖୋଜବାର୍କେ ପଡ଼ବା ଗୁଟେ ଗୁଟେ କରି। ଇନୁ ବହୁତଟେ ନାଁ ଅଛେ, ତ ମୁଇଁ ଦେଖୁନ୍ ତଲକେ ଟିକେ ସ୍କ୍ରୋଲ୍ କରୁଛେଁ। ଆମର୍ ଭିଲେଜ୍ଟା ଟିକେ ତଲେ ଅଛେ, ତ ଇନୁ ଦେଖୁନ୍ ମୁଇଁ ଗୁଟେ ଗୁଟେ କରି ଇନୁ ସିଲେକ୍ଟ କରି ପାରୁଛେଁ। ଆଉ ଇନୁ ଭିଲେଜ୍କେ ଯେନ୍ଟା କି ଖୋଜବାର୍କେ ପଡ଼ବା, କେଁ କରି ବେଲେ ଇନୁ ବହୁତଟେ ଭିଲେଜ୍ ଅଛେ। ତ ଇନୁ ଯେନ୍ଟା କି ଦେଖୁନ୍ ମୋର୍ ଭିଲେଜ୍ଟା ନୁହେଁ ଆସେ। ଭିଲେଜ୍ ଆସ୍ଲା ପରେ ଇନୁ ସିଲେକ୍ଟ କରିନେମି। ସିଲେକ୍ଟ କଲା ପରେ ଇନୁ ଗେଟ୍ ରିପୋର୍ଟ ଉପରେ ଇନୁ କ୍ଲିକ୍ କରବାର ଅଛେ। କ୍ଲିକ୍ କଲା ପରେ ଇନୁ ଯେନ୍ଟା କି ଇଏ ଯେନ୍ଟା କି ଭିଲେଜ୍ର ପୁରା ଟୋଟାଲ୍ ଯେନ୍ଟା କି ବେନିଫିସିଆରୀ ଲିଷ୍ଟ ଅଛେ, ପୁରା ପଲେଇ ଆସ୍ବା। ଦେଖୁନ୍, ଇନୁ ଟିକେ ୱେଟ୍ କରୁନ୍। ୱେଟ୍ କଲା ପରେ ଇନୁ ଦେଖୁନ୍ ପଲେଇ ଆସ୍ଲା ବେନିଫିସିଆରୀ ଲିଷ୍ଟ, ଯେନ୍ଟା କି ଇନୁ ଆପଣମାନଙ୍କୁ ଇନୁ ଦେଖବାର୍କେ ମିଲୁଛେ। ଇନୁ ଦେଖୁନ୍ 50ଟା ଲିଷ୍ଟ ଅଛେ, ତ ଇନୁ ଧୀରେ ଧୀରେ କରି ଏକ ଦୁଇ କରି ଇନୁ ଗୁଟେ ଗୁଟେ କରି ଆପଣମାନଙ୍କୁ ଚେକ୍ କରବାର୍କେ ପଡ଼ବା। ମୁଇଁ ଡାଇରେକ୍ଟ ଲାଷ୍ଟ ନିକେ ଯେନ୍ଟା କି ଫେର୍ ପଲେଇ ଆସୁଛେଁ। ତ ଇନୁ ଦେଖୁନ୍, 161 ନମ୍ବରରେ ଯେନ୍ଟା କି ଲିଷ୍ଟ ତକ୍ ଇଟା ଯେନ୍ଟା କି ଇନୁ ଚଘି ସାରିଲାନ। ଏତ୍କିରେ ଏନ୍ତା କରି ଆପଣମାନଙ୍କର ନାଁ ଅଛେ କି ନାନ ଯେ ଆପଣମାନେ ଚେକ୍ କରିପାରବେ। ଆଶା କରୁଛେଁ ଆପଣମାନଙ୍କୁ ଏଇ ଭିଡ଼ିଓଟା ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ କରିଦଉନ୍। ଚ୍ୟାନେଲ୍କେ ପହଲା କରି ଆସିଛନ୍ ବେଲେ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରି କରି ରଖୁନ୍।